ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ, ଆଉ ଆମେ ବି ସମସ୍ତେ ବହୁତ ଭଲସେ ଅଛୁଁ। ଆଉ ନାନୀ ବି ଠିକ୍ ଅଛନ୍। କାଲି ନାନୀ ଡ୍ରେସିଂ କରବାର୍ ଲାଗି ଯାଇଥିଲେ କାଲି, ଆର୍ ହେଟା ବି ତାକର୍ ଭିଡ଼ିଓ ବନେଇ ନି ପାରଲି। ଦାଦା ଆଉ ନାନୀ ଖାଲି ଯାଇଥିଲେ ହସ୍ପିଟାଲ। ଆଉ ହେଟା ଏବେ ତ କାଣା କି ସେ ପୁଡ଼ା ଘାରେ ବେଣ୍ଡିଜ୍ ବି କରିଦଉଛନ୍। ଏବେ ନୂଆ ନୂଆ ସବୁ ସିଷ୍ଟମ୍, ସବୁ ମେଡିସିନ ପତର ସବୁ ବହୁତ ଆଡଭାନ୍ସ ହେଇଗଲାନ, ବେଲେ ସେ କାଣା ଗୁଟେ ସେ ଲଗେଇ କରି ଇନ ଏତ୍କି ସବୁ ଏଟା ସେ ପ୍ଲାଷ୍ଟର ଭଲିଆ ବେଣ୍ଡିଜ୍ କରାହେଇଛେ। କାଲକେ ଫେର୍ ବୋଲେ 2 ଦିନ ପରେ ଫେର୍ ଘେ ଯିବେ, ଫେର୍ ଡ୍ରେସିଂ କରେଇ ଆଉ ସେ କଣ୍ଡିସନ୍ ଦେଖିକରି ଫେର୍ ଘେ କାଣା କରବେ ଯେ କିଏ ଜାନେ। ବେଲେ ସବୁ ତ ଶୁଖିଗଲାନ, ଗୁଟେ ଦୁଇଟା ଜାଗା ଯେନ୍ଟା ବେଶୀ ଟିକେ ଏଇଟା ହେଇଥିଲା, ସେଟା ଖାଲି ଟିକେ ଟାଇମ୍ ଲାଗ୍ବା ଶୁଖବାର୍ ଲାଗି। ଆଉ ଆଜିର୍ ମୋର୍ କେତେ ୱେଟ୍ ଅଛେ ମୁଇଁ ଆପଣମାନଙ୍କୁ ଆଗକେ ଦେଖାମି। ସକାଲେ ୱେଟ୍ କରିଥିଲି, ଆଉ ଆଗକେ ଆପଣମାନେ ଦେଖିପାରବେ। ଆଉ ନିକେ, ମୁଇଁ ବୋଲେ ଇହାଦେ ସକାଲର୍ ବାଜଲାନ 9:30, ଆଉ ଇହାଦେ ପୂଜା ପୂଜି ସବୁ ସରଲାନ। ଆଉ ଦୁଇ ଛୁଆ ସେ ଆର ଘରେ ଅଛନ୍, ଶୁଇଛନ୍ ତାଲି, ବୋଲେ ରିସା ଶୁଇଛେ, ଇସା ଉଠିଛେ। ଇସା ସକାଲୁ ଟିଉସନ୍ ଯାଇକରି ଆସି ସାରଲାନ, ଆଉ ରିସା ଶୁଇଛେ ତାଲି। ବୋଲେ ଇହାଦେ ମୁଇଁ ଭିଡ଼ିଓ ଷ୍ଟାର୍ଟ କରସି ବୋଇଲି। ସାବିତ୍ରୀର ଶାଢ଼ୀ ନି ଦେଖାବାର୍ ତାଲି, ଯେନ୍ଟା କି ମୁଇଁ କେତେ ଦିନୁ ଆନଲିନ, ଆଉ ଦେଖୁଛନ୍ ଇ ଭିଡ଼ ଭାଡ଼ ଥି ନିକେ ମୁଇଁ କିଛି ଭିଡ଼ିଓ ବି ବନେଇ ନି ପାରବାର୍। ତ ଚାଲୁନ୍, ମୁଇଁ ମୋର୍ ସାବିତ୍ରୀରେ କେନ୍ତା ଶାଢ଼ୀ ଆନିଛେଁ ଯେ ମୁଇଁ ଆପଣମାନଙ୍କୁ ଦେଖାମି। ଏନ୍ତା ଗରମ ଥିରେ କେନ୍ ଶାଢ଼ୀ ପିନ୍ଧବି ବେଲେ ଭାବୁନ୍, ସାଧା କଟନ୍ ଶାଢ଼ୀ ଗୁଟେ ପିନ୍ଧବାର୍ନୁ ଭଲ୍ କିଛି ବି ନିସେ। ବେଲେ ନିକେ ଏଇଥର ମୁଇଁ କଟନ୍ ଶାଢ଼ୀ ଏକା ଆନିଛେଁ, ଆଉ କେନ୍ତା ଶାଢ଼ୀ ଆନିଛେଁ ଯେ ଆପଣମାନଙ୍କୁ ଆଗକେ ମୁଇଁ ଭିଡ଼ିଓରେ ଦେଖାମି। ବ୍ଲାଉଜ୍ ବି ସିଲେଇ ସାରିଲିନ, ଆଉ ହେତ୍କି ଦିନୁ ମୁଇଁ ଭିଡ଼ିଓ ବନାମି, ବନାମି, ବନାମି ବୋଲୁଛେଁ, ବନେଇ ଏକା ନି ପାରବାର୍। ଆଉ ବେଲେ ଆଜି ଫାଇନାଲି ଦେଖାମି। ଆଉ ବହୁତ କମ୍ ଦିନ ଅଛେ ସାବିତ୍ରୀ, ବାକି ଦେଖୁନ୍ ନାନୀ ତ ବ୍ଲାଉଜ୍ ବି ପିନ୍ଧି ନି ପାରବାର୍, କେନ୍ତା କରବେ ଏଇଥର ସାବିତ୍ରୀ? ବେଲେ ସେ ଆମର୍ ଘରେ ଏକା କରସୁନ୍, ତ ଉପାସ ତ କରବେ ଏକା। ବାକି ଆଉ କାଁ କର୍ମା କହୁନ୍, ପୁରା ଏନ୍ତା ପରିସ୍ଥିତି ଯେ କିଛି ଜିନିଷ୍ କରବାର୍ ଲାଗି ବି ମନ୍ ନି ଲାଗ୍ବାର୍। ହେଥିର୍ ଲାଗି, ନାଇଁ ହେଲେ ତ କେତେ କାଣା ଭାବିଥିଲୁ ଏଇଥର, ଯେହେତୁ ଏଇଥର ରିଲ୍ସ ଜମାନା। ବାକି କାଁ କରବେ, ହଜବେଣ୍ଡ ସପୋର୍ଟ ନି କରବାର୍, ଆଉ ରିଲ୍ସ ଗୁଟେ ଚାଲ ବନାମା ବେଲେ ନିକେ ନାଇଁ ବୋଲସନ୍, ଲାଜା ହେସନ୍। ବେଲେ ମୁଇଁ ହେଥିର୍ ଲାଗି ମୁଇଁ ଏକଲା ଯାହା ପାରସିଁ ତାହା କରସିଁ, ନାଇଁ ହେଲେ ହଜବେଣ୍ଡ ୱାଇଫ୍‌ର ରିଲ୍ସ ମାନେ ଦେଖୁନ୍ କେତେ ପୁରା ଭାଇରାଲ୍ ହଉଛେ, କେତେ ବଢ଼ିଆ ଲୋକ୍ ଦେଖବାର୍ ଲାଗି ଭଲ୍ ବି ପାଏସନ୍। ବେଲେ କାଁ କରବେ, ଆମର୍ ତ କିସ୍ମତ ଖରାପ। ବେଲେ ଚାଲୁନ୍, ମୁଇଁ ଆପଣଙ୍କୁ ଶାଢ଼ୀ ଦେଖଉଛେ। ଆଉ ଇଟା ଦେଖୁନ୍, ଇଟା ହେଲା ମୋର୍ ସାବିତ୍ରୀର ଶାଢ଼ୀ। ଆଉ ଇଟା ସମ୍ବଲପୁରୀ ଶାଢ଼ୀ ଏକା, ସମ୍ବଲପୁରୀ ଶାଢ଼ୀ। ଆଉ ଇଟା ମୁଇଁ ଆପଣମାନଙ୍କୁ ନି ଦେଖେଇଥାଇ। ଆଉ ଦେଖୁନ୍, ଡବଲ ବର୍ଡର ବାଲା ଶାଢ଼ୀ। ଆଉ ନିକେ ଇ ଶାଢ଼ୀ ମୁଇଁ ଘିନିନି, ଇ ଶାଢ଼ୀ ନିକେ ମୋର୍ ମାମୁଁ ଘରେ ଦେଇଛନ୍। ଆଉ ଆପଣମାନେ ଯେନ୍ ଦେଖିଥିଲେ, ମୋର୍ ମାମୁଁର ପୁଅର୍ ବିହାଘର ଥିଲା, ସେ ଟାଇମ୍‌ରେ ଇଟା କୁନୁଆ ପାଏଲା ଶାଢ଼ୀ ଏ। ବେଲେ କୁନୁଆ ପାଏଲା ଶାଢ଼ୀ ବେଲେ ଆଉ ତ ଅଛେ, ଆଉ କେତେ ଘିନ୍ମା ଶାଢ଼ୀ କହୁନ୍? ତଥାପି ମୁଇଁ କମ୍ ଶାଢ଼ୀ ନି ଘିନବାର୍, ବାକି ପିନ୍ଧବାର୍ଟା ନା ନି। ଆଉ ଶାଢ଼ୀ ଖାଲି ଘିନ୍ସି ନ ସଉକି ଥି। ବାକି ନିକେ ଦେଖିବେ, ମୁଇଁ ଯେତେବେଲେ ଇଭିନିଂ ୱାକ୍ ଯିମି କି ନି, ଡେଲି ଗୁଟେ ଗୁଟେ ସିଫନ୍ ଶାଢ଼ୀ ପିନ୍ଧିକରି ଯିମି ବୋଲିକି ଭାବସିଁ, ବାକି ମୁଇଁ ଚାଲି ନି ପାରେ। ହେନ୍ତେ ହିଁ ଶାଢ଼ୀରେ ଚାଲବାଟା ମୁସ୍କିଲ୍ ଏ, ତାପରେ ଜୋର୍ ଜୋର୍ ସେ ଟିକେ ଚାଲବେ ବେଲେ ନିକେ ଗୁଟେ ଦୁଇଟା ଶାଢ଼ୀ ଯେନ୍ଟା ମତେ କମ୍ଫର୍ଟେବଲ୍ ଲାଗ୍ସି, ଟିକେ ହାଲକା ଲାଗ୍ସି, ସେଇ ଶାଢ଼ୀ ଏକା ପିନ୍ଧିକରି ଡେଲି ଭଲିଆ ଯାଏସିଁ ନ। ନିହେଲେ ନିକେ ସବୁ ବହୁତଟେ ସିଫନ୍ ଶାଢ଼ୀ ମାନେ ବି ଅଛେ, ପିନ୍ଧିକରି ବି ଯାଇ ପାରତି, ବାକି କାଁ କର୍ମା। ଆଉ ଇଟା ଦେଖୁନ୍, ଇଟା ତ ଚଲୁଛେ ଡବଲ ବର୍ଡର ଶାଢ଼ୀ। ଆଉ ମୋର୍ ପାଖେ ନି ବି ଥାଇ ଡବଲ ବର୍ଡର ଶାଢ଼ୀ ଘିନ୍ମି, ହେଲେ ଘିନିଥିତି ନ ଏଥର ଯେନ୍ତା ହେଲେ ବି। ବାକି ହେଟା ମିଲିଗଲା ବେଲକି ଆର୍ କାଣା, ଆଉ ନି ଘିନି ନ ଶାଢ଼ୀ ପଟା ହେଟା। ଆରୁ ଏତେ ଗରମରେ ସିଫନ୍ ଶାଢ଼ୀ ଆଉ ଯେନ୍ ବି ଚୁମ୍କି ଶାଢ଼ୀ ହଉ, ଜାଣା ବି ହଉ, ପିନ୍ଧବାର୍ ଲାଗି ନିକେ ମୁସ୍କିଲ୍ ଏ। କଟନ୍ ଶାଢ଼ୀ ଏକା ବେଷ୍ଟ ଏ, ଏଟା ପିନ୍ଧିଦେଲେ ବେଲେ ନିକେ ସଫ୍ଟ ଲାଗ୍ଲା ଆଉ ଦିହିର୍ ଲାଗି ବି ଭଲ୍ ଲାଗ୍ବା। ବେଲେ ସେଥିର୍ ଲାଗି, ନିହେଲେ ତ ମୁଇଁ ପ୍ରାୟ ଗଲା ଥର ବି ଦେଖିଥିବେ କଟନ୍ ଶାଢ଼ୀ ବେଲେ, କଟନ୍ ବେଲେ ସମ୍ବଲପୁରୀ ଶାଢ଼ୀ ଏକା ଘିନିଥିଲି, ସେ ଅରେଞ୍ଜ କଲର୍‌ର। ଆଉ ଏଥର ଇଟା ମିଲିଗଲା ଆରାମସେ। ଆଉ କେନ୍ତା ଦିଶୁଛେ ଶାଢ଼ୀ ଯେ ଆପଣମାନେ କମେଣ୍ଟ କରବେ। ଆଉ ନୂଆ ପାଏଲା ଶାଢ଼ୀ କେତେ କାଣା ରେଟ୍ ଯେ ମୁଇଁ ନି ଜାନି। ଆଉ ଏଟା ମାମୁଁ ଘରେ ଦେଇଛନ୍ ଶାଢ଼ୀ ଏଟା। ତ ଚାଲୁନ୍, ମୁଇଁ ତଲକେ ଯାଏସି। ଛୁଆ ଥଉନ୍ ଉପରେ, ରିସା ଉଠବାନ ନିଜେ 10-11 ବଜେ, କାଲି ରାତି ଯାକର ନାଟ କରୁଛେ। ଆଉ ଆଜି କେତେଲେ ଉଠବା ଯେ କିଏ ଜାନେ। ଯାକର ଶୁଇବାନି, ରାତି 2-2:30 ବଜେ ତ ପୁରା ଏନ୍ତା ପିଟା ପିଟଲି ଯେ ବୋଲଛ, ଶୁଇଲା ତାପରେ ନିକା। କାଣା କି କୁଲର ଚଲୁଛେ, ଏସି ଚଲୁଛେ। ଏସିକେ ରାତି ବନ୍ଦ କରିଦେଲେ କୁଲର ଥଣ୍ଡା ଲାଗଲାନି। ସେ କୁଲର ପଛର କାମ ଦଉଛେ, ଏସି ନି କାମ ଦେବାର। କୁଲର ବଢ଼ିଆ କାମ ଦଉଛେ। କାଁ କରବ? ଆଜିର ରନ୍ଧାବଢ଼ା ଦେଖୁନ୍, ଆଜି ଯେନ୍ ଗରମ ହଉଛେ ଯେ ନିକେ, ବାପରେ। ଦେଖୁନ୍, କୁଲର ଗୁଟେ ଆନିକି ଲଗେଇଛନ୍ ରନ୍ଧା ଘରେ। ଭାବୁନ୍ କେନ୍ତା ଗରମ ବେଲେ ଏଇଟା ମୁଇଁ ନି ଲଗେଇ, ଆୟୁଷ ଆଇଲେ ଆର୍ ଆୟୁଷ ଲଗେଇଦେଲେ, ତମକୁ ବହୁତ ଗରମ ହଉଛେ ସାନମା ରନ୍ଧା ଘରେ ବୋଲିକିରି। ଆଉ ଏଇଟା କୁଲର ଆନିକି ଲଗେଇଛନ୍, ଏଟା ତ ବନ୍ଦ କରିଦେଲି ନ, ରାନ୍ଧି ତ ହୁଏନି, ହେନ୍ତା ଗ୍ୟାସ୍ ଲିଭି ଯାଏସି। ବେଲେ ଇଟା ତାଙ୍କର୍ ଲାଗି ପଖାଲ୍, ଇସା ଦୁଇ ବାପ୍ ଝିର୍ ଲାଗି ଏଟା ବାଢ଼ି ଦେଲେନ। ଆଉ ଇଟା ଚାଉଲ୍ ବଡ଼ି, ପାପଡ଼, କୁନ୍ଦୁରୁ ଭଜା, ଦହି ବାଇଗନ୍, ଶାଗ୍ ଆଉ ଡାଲି, ଆଉ ଇଟା ହଉଛେ ଆଲୁ ଭର୍ତ୍ତା। ବେଲେ ଇଟା ମୁଇଁ ତାଙ୍କର୍ ଲାଗି ବେଲେ ବାଢ଼ି ନଉଛେଁ ବି ଥରେକେ, ପଟିଯିବା। ବେଲେ ରିସା ଉପରେ ଅଛେ, ବେଲେ କେତେ ଖାଲି ହାତେ ଯିମି, ଭାତ୍ ବି ଥଣ୍ଡା ହଉଥିସି, ଭାତ୍ ଗରମ୍ ହେଇସି ପଛେ ଯେନ୍ ହେଲେ, ବେଲେ ପାଏନ୍ ପୁନା ଦେଇକି ଥଣ୍ଡା କରିଦେଉଥିମି। ଆଉ ରନ୍ଧା ଘର୍ ଟିକେ ସଫା କରିଦେସି, ତାପରେ ଫେର୍ ଯିମି ଉପରକେ। ଘରର ଅବସ୍ଥା ଟିକେ ଦେଖୁନ୍, ଆଉ କେତେ କପଡ଼ା, ଯାହିଁ ଦେଖୁନ୍ କପଡ଼ା, କପଡ଼ା, କପଡ଼ା। ବେଲେ ଇଟା ମୁଇଁ କପଡ଼ା ଇଟା ମୁଇଁ ଚଅଁତୁଛେଁ, ଇଆଡ଼େ ଇଟା ଅଧା ଅଛେ, ସିଆଡ଼େ ଆଇରନ୍ ଦେବାର୍ ଲାଗି ଇଟା ତିନି ଚାରିଟା ଶାଢ଼ୀ ରଖିଛେଁ, ଆଉ ରିସା ମୋବାଇଲ୍ ଦେଖୁଛେ, ଆଉ ଇସା ପଢ଼ୁଛେ। ବେଲେ ଇହାଦେ ଇଟା 12:30, 1 ହେଇଗଲାନ, ଖାନା ପିନା ନି କରବାର୍ ତାଲି, ଏମାନେ ଦୁଇ ବହେନ୍ ଇଟା ଗାଧି ଯିବେ। ତ ଦେଖୁନ୍ ଆଜିର୍ ଖାନା, ଆଜି ଇଟା ଅମଲେଟ୍ ଖାଉଛେ, ଆଉ ଇଟା ନିକେ ଚାରିଟା ଅଣ୍ଡାର ଅମଲେଟ୍। ଦେଖୁନ୍, ବେଲେ ଏତ୍କିଟେ ଖାଇଲା ପରେ ଆଉ ପେଟ୍ କେନ୍ ଆଉ ଅଧା ରହେବା। ଆଉ ଏଟା ଚଟନି ଯେନ୍ ବନେଇକି ରଖିଥିସି। କାଲି ତ ମୁଇଁ ନିକେ ଖାଲି ହେଟା ସେ ଚହ୍ଲା ପାଏନ୍ ପିଇଥିଲି, ଆଉ ଆଜି ଭୋକ୍ କରୁଥିଲା ବେଲେ ଇଟା ନିକେ ଚାରିଟା ଅଣ୍ଡାର ଅମଲେଟ୍ ଇଟା ବନେଇଛେଁ, ବନେଇକରି ଇଟା ଖାଉଛେଁ। ଆଉ ଏନ୍ତା ଖାନା ଏକା ମୁଇଁ ଖାଇସି, ରୁଟି ମତେ ଭଲ୍ ନି ଲାଗେ ଖାଇବାର୍ ଲାଗି କେବେ। ବେଲେ ଏନ୍ତା ଦିନ୍ ବାର ଦେଖିକରି ନିକେ, ଅମଲେଟ୍ ମୋର୍ ବହୁତ ଫେଭରାଇଟ୍ ଏ। ଅଣ୍ଡା, ବେଲେ ଅଣ୍ଡା ସିଝା ହଉ କି ଅମଲେଟ୍ ହଉ, ବନେଇକରି ଖାଇଦେଲେ ଗଲା। ତାପରେ ଇଟା ଘରର ଅବସ୍ଥା ଦେଖି ପାରୁଥିବେ, ଆଜି ନିକେ କିଚେନ୍ ସଫା କରମି, ସବୁ ହେଟା ଡିଆଁ ମାନେ ସାଇଡ୍ ସାଇଡ୍ ଲାଗୁଛେ, ପୁରାପୁରି କିଚେନ୍ ଫେର୍ ନୂଆଟି ବନାବାକେ ପଡ଼ବା। ବେଲେ ଆଜି ସମସ୍ତେ ଦୁଇ ବାପ୍ ଝି, ତିନି ବାପ୍ ଝି ପଖାଲ୍ ଖାଇବେ। ବେଲେ ନିକେ ତାପରେ ଇଟା ଦେଖୁନ୍, ଇଟା ପଖାଲ୍ ପରଝି ଦେଇଛେଁ, ଆରୁ ଏଥିରେ ଲେମ୍ବୁ ଚିପିକରି ଖାଇମୁ ବୋଲଛନ୍। ଇଟା ଆଲୁ ଭର୍ତ୍ତା, ଆରୁ ବଡ଼ି ପାପଡ଼, କୁନ୍ଦୁରୁ ଭଜା, ଆର୍ ଶାଗ୍, ଦହି ବାଇଗନ୍ ଏଟା ଆନିଛେଁ। କିଏ କାଣା ଖାଇବା କିଏ ଜାନେ। ବେଲେ ତଲର୍ ପାପଡ଼ ନି ଆନିନ, ଉପରେ ଟିକେ ଏଟା ପାପଡ଼ ଛାଣିଦେଲି। ଆଜି ନିକେ ଘଣ୍ଟେ ହେଲାନ ରନ୍ଧା କରତେ ଲାଗିଛେଁ, ସବୁ ଜିନିଷ୍ ପତର୍ ସବୁ ସଫା କଲିନ, ଏଟା ମାନେ ଦେଖୁନ୍ ଡିଆଁ ଲାଗଲାନ, ତ ଏଟାକେ ମୁଇଁ କ୍ଲୋଜ୍ କରିଦେମା ବୋଲଛେଁ, ଆଉ ପୁରା ଏନ୍ତା ପ୍ଲାଷ୍ଟର କରିଦେମା ବୋଲଛେଁ, ଆଉ ଗୋଟେ କାର୍ପେଣ୍ଟରକେ ଡାକ ବୋଲିକିରି। ଏଟା ମାନେ ବି ସବୁ ଦେଖୁନ୍ ସବୁ ବେକାର ବେକାର ଅଛେ, ଚିମ୍ନି ବି ଖୁଲାମି, ଆଉ ଏଟା ଦୁଇଟା ବି ଅଲଗେ କରାମି, ଆଉ ଉପର ପୁରା ପ୍ଲେନ୍ କରିମି, ଆଉ ଥରେ ନୂଆ ଘର ଏଟା ମାନେ ସବୁ ପୁରା ଆଉ ଥରେ ନୂଆଟି ସବୁ କରେ କରାମି। ଆଉ ଘର ଦୁଆର ପୁରା କେନ୍ତା ଅସ୍କଟ ହେଇକରି ପଡ଼ିଛେ ଦେଖୁନ୍ ନ ସବୁ ଯେନ୍ ଜିନିଷ୍ ପତର୍। ଆଉ ଆମର୍ ନିକେ ଇମାନେ ଆନବେ ଜିନିଷ୍, ଯେନ୍ଟା ମାନେ ବି ନିକେ ଉପରେ ଆମେ ତ ତଲେ ରନ୍ଧା ବଢ଼ା କରସୁଁ ନା, ସେଥିର୍ ଲାଗି ସବୁ ଦେଖୁନ୍ ଚଅଁତି ଚଅଁତି ସବୁ ଡବା ଯେନ୍ଟା ଦରକାର ନା ସବୁ ଭରି ଦେଇଛେଁ ଏଇଟା। ଆଉ ସବୁ ଜିନିଷ୍ ପତର୍ ସବୁ ହେନ୍ତା ହିଁ ୱେଷ୍ଟ ହେଇଯାଏସି। ଆଉ ପାପଡ଼ ଦୁଇ ପାକେଟ୍ ପାପଡ଼ ମୁଇଁ ଫିକିଛେଁ, ଦୁଇ ପାକେଟ୍ ପାପଡ଼, ଏଇଟା ଗୋଟେ, ଏଇଟା ଗୋଟେ, ପୁରାପୁରି ଏଇଟା ପୁରା ଫୁଲ୍ ଅଛି। କେତେ ଜିନିଷ୍ ପତର୍, ମ୍ୟାଗି, କେଭର କେଭର ମ୍ୟାଗି ଅଧା ପାକେଟ୍ ଥିଲା, ତ କର୍ଣ୍ଣଫ୍ଲେକ୍ସ, ହେନ୍ତା କରିକିରି ସବୁ ଜିନିଷ୍, ବିସ୍କୁଟ୍ ବି ଗୋଟେ ପ୍ୟାକେଟ୍ ପାଇଲି ଏଇଟା। ବାକି ତାର ଡେଟ୍ ଅଛେ କି ନାଇଁ ଦେଖମି, ଡେଟ୍ ଥିବା ତ ରିସା ଖାଇବା କି ନାଇଁ କିଏ ଜାନେ, ନାଇଁ ହେଲେ ଡେଟ୍ ନାଇଁ ଥିଲେ ଫିକିଦେମା। ଡେଟ୍ ବି ନିନ ଦେଖୁନ୍, ଡେଟ୍ ନିନ 23 ବେଲେ, ହଁ। ଆଜି ନିକେ ଏତେ ଅସମ୍ଭାଲ ଗରମ ହେଲା ଯେ ଇମାନେ ଆସିକରି ବେଡରୁମରେ ଖାଉଛନ୍। ମୁଇଁ ତ ଆଗରୁ ଖାଇଦେସି, ଯେହେତୁ କାଲି ଦେଖୁନ୍ ପୁରା ଉପାସ ଭଲିଆ ଲାଗୁଥିଲା, ପୁରା ମୁଡ୍ କାନ୍ ମୋର୍ ବୁଲେଇ ଯାଇଥିଲା ନ, ବେଲେ ହେଥିର୍ ଲାଗି ଆଗରୁ ଖାଇଦେଲି, ନିହେଲେ ରିସା ଇସା ଖାଇସାରିଲା ଖାଇସି। ଇମାନେ ପୁରା 2-2:30 ବଜେ ଆଏସନ୍, ନାଇଁ ଯୁଗେ। ଆଉ ଇଟା ପଖାଲରେ କେତେଟା ଆଇଟମ୍ ଦେଖୁନ୍, ଲିଆ ବଡ଼ି, ପାପଡ଼, ଆମ୍, ଆଉ ଉପରେ କବର୍ଡ ଭିତରେ ଭରି ଦେଇଛେଁ। ଆଉ ଇହାଦେ ଦେଖୁନ୍ କେତେ ବେଲାନ ମାମା? 3। 3 ବେଲାନ, ଆମର୍ ରନ୍ଧା ଘର କାମ୍ ନି ସରବାର୍ ତାଲି। ଆଉ ମୁଇଁ ପୁରା ସବୁ ଭିଜି ଗଲିନ ପୁରା ଝାଲରେ, ଏତେ ଗରମ। ଆଉ ଏଇଟା ସବୁ ଯାହା ଯାହା ଡବା ମାନେ ଥିଲା ନି, ସବୁ ମାଜିଛେଁ ସବୁ। ଏଇଟା ମାନେ ତାର ହିସାବ ଏଇଟା ସବୁ ଥିଲା। ଆଉ ଯାହା ଯାହା ସବୁ ଡବା ସଫା କରିଥିଲି, ସବୁ ମାଜିଛେଁ। ରନ୍ଧା ଘର ଖାଲି ପୁଛବାର୍ ବାକି ଅଛେ। ଆର୍ ପୁରା ଘର ଦୁଆର ନିକେ ଆଉ ଦୁଇପହରେ ମତେ ହେନ୍ତେ ବି ଝୁମରା ଲାଗେନି, ମତେ ଟୋଟାଲି ଝୁମରା ଲାଗେନି। ମୁଇଁ ଯେତେ ଶୁଇବାର୍ ଲାଗି ଚେଷ୍ଟା କରସି, ଝୁମରା ଲାଗେନି। ବେଲେ କାଁ କରମି, ଯେତେ ମୋବାଇଲ୍ ଦେଖବାର୍ ଅପେକ୍ଷା ନିକେ ଘର ଦୁଆର ସଫା ସୁତର ରଖବାର୍ଟା ଭଲ୍ ଏ। ଆଉ ବାକି କାଁ କରବେ, ଗରମ, ଆମର ଏଇନେ ରନ୍ଧା ଘରର୍ ଫ୍ୟାନ୍ ବି ଖରାପ ହେଇଯାଇଛେ, ନି ଚଲବାର୍, ସେଥିର୍ ଲାଗି। ତ ଚାଲୁନ୍, ମୁଇଁ ଘର କାମ୍ ଟିକେ ସାରି ଦେସି ଜଲ୍ଦି ଜଲ୍ଦି। ଇମାନଙ୍କର ନୌଟଙ୍କି ଦେଖୁନ୍, ତାର୍ ବାପା ସେନେ ଶୁଇ ସାଇଲେନ, ଆରୁ ନିକେ ଇଟା 3:15 ହେଲାନ, ଇଟାକେ ମସାଜ କରି ହଉଛେ, ଶୁଇଛେ ଆରୁ। ଆର୍ ପୁରା ଲାଇଟ୍ ନି ଲିଭାବାର ତ ନି ସେ ଶୁଏନି। ଲାଇଟ୍ ପୁରା ଲିଭେଇକରି ସବୁ ପୁରା ଘର ଦ୍ୱାର ଅନ୍ଧାର କରିକରି ତାହାକେ ଭୂତ ବୋଲିକରି ଡରାଲେ ହେଇକରି ସେ ମହାରାନୀ ଆମର ଶୁଇବେ। ଆଉ ଏଇଟା ମସାଜ କର, ଭଲସେ କର ବୋଲଛେ ତାହାକେ, ଆଉ ଏଟା ମସାଜ କରି ହଉଛେ। ଫଟୋ ନି ସେଇଟା। ଫଟୋ ନି କରବାର୍। ତୋର କର ରେ ହାତ, ଆଖି ବନ୍ଦ କର। ହଁ, ମାମି। ହଁ? ଓଃ, ଛମ୍ ଛମ୍ ଲାଗୁଛି। ଏଇଟା ନେ, ପିଇ ଦେ। ନିନିକେ ଲିପଷ୍ଟିକ୍ ମାରଲେ କାଁ ହେସି ପଚରା। ଏ ନିନିକେ ଲିପଷ୍ଟିକ୍ ମାରଲେ କାଣା ଦେସି ରେ ମାମା? ଏ ନିନି ଲିପଷ୍ଟିକ୍ ମାରଲେ କାଣା ଦେସି? କୁସୁମ ଦେସି। ବାପା ଏକା ବୋଲୁଥିଲେ। ବାପା ଏକା, ବାପା ଏକା। କୁସୁମ ଦେସି। କେ ଧୁକା ପବନ ହଉଛେ ବୋଲିକିରି ଦେଖୁନ୍, ରାନ୍ଧି ବାଢ଼ି ଦେଲିନ କିଛି ଚନା ତରକାରୀ ଆର୍ ରୁଟି, ଆଉ ସବୁ ଗ୍ୟାସ୍ ସବୁ ସଫା ସୁତର ବି କରିଦେଲିନ। ଆଉ ଦେଖୁନ୍, ଚନା ତରକାରୀ ଆର୍ ଚାଟ୍ ବନାମୁ ବୋଇଲେ ପଛେ, ଆର୍ ସେ ପାପଡ଼ି ସବୁ ହେଟା ଦେଇକରି ଚାଟ୍, ବୋଇଲେ ରୁଟି ବି କମ୍ କରାହେଇଛେ। ଅଧା ଲୋକ୍ ଚାଟ୍ ଖାଇବେ, ଅଧା ଲୋକ୍ ରୁଟି। ରୁଟି ବି 10ଟା ନ କରାହେଇଛେ। ସମସ୍ତେ ଚାଟ୍ ଖାଇବେ। ଭୁଜା ଚନା ତରକାରୀ ଆଜି ପ୍ଲାନ୍ ଅଛେ, ସେଥିର୍ ଲାଗି ନିକେ ଆଜି କମ୍ ଖାନା ପିନା ବନା ହେଇଛେ। ଆଉ ପଖାଲ୍ ଦାଦା ଲାଗି ହେଟା ବଡ଼ି ଭାଜି ଦେଲେ ପଖାଲ୍ ଖାଇବେ। ବାକି ରନ୍ଧା ବଢ଼ା ସରଲା। ଆଜି ନାନୀ ନିକେ ଭୁଜା ଆରୁ ଚନା ତରକାରୀ ଖାଇମି ବୋଇଲେ ଯେ ନିକେ ତାକର୍ ସାଙ୍ଗେ ହେଟା ଚାମଚେ ଦୁଇ ଚାମଚ ଖାଇଲା, ଆର୍ ଫେର୍ ଖାଇମି ବୋଇଲା ଯେ ତଲୁ ହେଟା ଭୁଜା ଗୁଟେ ଗିନାରେ ଆଉ ଚନା ତରକାରୀ ଟିକେ ଆନିଥିଲି, ଆଉ ହେଟା ଖାଉଛେ ରିସା। ନେହି। ନେହି ବେଟା, ଉଧର ପାଖୁ ଦେଖା। ହେଆଡ଼େ ଦେଖ। ନାଇଁ। ନେହି। ହଁ। ତୁଇ ଇହାଦେ କାଣା ଖାଇଲୁ? କାଣା ଖାଇଲୁ ତୁଇ ଇହାଦେ? ଚାଟ୍। ଚାଟ୍ ଖାଇଲୁ? ହଁ। ଦିଦି। ଲାଇନ୍ ଆଇଲା। ନାଇଁ। ମାମୁଁର ଦାନ୍ତ ସବୁ କୁହିଗଲାନ ଚକୋଲେଟ୍ ଖାଇ ଖାଇ। ଛି ଛି।